ନମସ୍କାର, ଜୟ ମା ମାଣିକେଶ୍ୱରୀ। ମୁଇଁ ହେଲା ଭୋଲାନାଥ ସାହୁ ମାନେ, ଜୟ କୋଶଲ। ଆଉ ଆଜ୍ଞା ମାନେ, ଯେନ୍ଟା କି ଆମର ପଶ୍ଚିମ ଓଡ଼ିଶା କଳାକାର ମାନେ, ଯେନ୍ଟା କି ବୁକୁ ସୁନା, ହେମନ୍ତ ସାଗର ଆଉ ଦୁଃଖୀଶ୍ୟାମ ତ୍ରିପାଠୀ, ଯେନ୍ଟା କି ଜଗନ୍ନାଥ ଭଜନ ଗାଇଥିଲେ, ସେ ଭଜନକେ ସେମାନେ କେନ୍ତି କରି ଗାଉଛନ୍ ଯେ ଦେଖବ ଛନ୍ ଆଜ୍ଞା ମାନେ। ତ ମତେ ତ ବହୁତ ଖରାପ ଲାଗଲା। ଆଉ ଗୁଟେ କଥା ମୁଇଁ କହେମି ଯେ ଆମର ପଶ୍ଚିମ ଓଡ଼ିଶା ପିଲା ମୁଇଁ ହେ, ତ ପଶ୍ଚିମ ଓଡ଼ିଶା ପିଲା ହେଇକରି ତଥାପି ମୁଇଁ କହେମି, ଯେନ୍ଟା କି ନିୟମ ହିସାବରେ ମୁଇଁ କହେମି ହେ। ଆଉ ଯେନ୍ଟା କି ବହୁତ ଭୁଲ ଅଛି, ଯେନ୍ଟା କି ହେମନ୍ତ ସାଗର ଆଉ ରୁକୁ ସୁନାରେ, ତ ଏନ୍ତି ନି ଗାଇବାର କଥା ହେ। ତ ଭିଡିଓ ଛନେ ଆପଣମାନେ ନିହାତି ଦେଖନ୍, ଯେନ୍ଟା କି ରୁକୁ ସୁନା ଗାଇଛନ୍ ଯେ, ଛନେ ଭିଡିଓ ଦେଖନ୍। ଆସ ଆସ ହମରରେ ନଲିଆ ତଲେ ବଲିଆ ଝୁରି, ହଲ ବଲା ରେ ନଲିଆ ତଲେ, ମନ କାନି ଖେଲେଇ କରି, ମନ କାନି ଖେଲେଇ କରି, ଛାପିକି ପକା ରେ ନଲିଆ ତଲେ ବଲିଆ ଝୁରି, ହଲ ବଲା ନଲିଆ ତଲେ। ଦେଖ, କେନ୍ତା କରି ଗାଇଛନ୍ ଦେଖ। ଆଉ ଯେନ୍ଟା କି ଆମର ଦୁଃଖୀଶ୍ୟାମ ତ୍ରିପାଠୀ କେନ୍ତା କରି ଜଗନ୍ନାଥ ଭଜନକେ ଗାଇଛନ୍ ଯେ ଛନେ ଦେଖନ୍। ଆସ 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 ମୋର ସରଗ ତରାଲୋ, ଆସ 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 ମୋର ସରଗ ତରାଲୋ। ଇ ଭଜନକେ ରୁକୁ ସୁନା ଆର୍ ହେମନ୍ତ ସାଗର କେନ୍ତା କରି ଗାଇଛନ୍ ଦେଖନ ଭାଇ। କାଣା କି ଇ ରୁକୁ ସୁନା ଗାଇଲା ବେଲକେ ହେମନ୍ତ ସାଗର କେନ୍ତା କରି ମାକର ଯେନ୍ତା ହସସି, ହେନ୍ତା ହସୁଛେ। ଦେଖ ତ କେନ୍ତା କରି ହସୁଛେ ଯେ, ଛନେ ଦେଖ। ଆସ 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 ଆମର ନଲିଆ ତଲେ ବଲିଆ ଝୁରି, ହଲ ବଲା ରେ। ହେମନ୍ତ ସାଗର, ତମକେ ଟିକେ ଲାଜ୍ ଲାଗବା କଥା, ଯେନ୍ଟା କି ଆମର ପଶ୍ଚିମ ଓଡ଼ିଶା ଇଜ୍ଜତ ବୁଡ଼େଇ ଦଉଛ ତମେ। ତମେ ଗୁଟେ କଳାକାର, ତମେ ଗୁଟେ କଳାକାର, ସବୁ ଲୋକ୍ ତମକେ ଚିହ୍ନିଛନ୍, ଯେନ୍ଟା ଓଡ଼ିଶାବାସୀ ମାନେ ତମକେ ପ୍ୟାର ଦେଇଛନ୍, ଆଜକେ ତମେ ବଡ଼ ଲୋକ୍ ହେଇଛ। ଆର୍ ରୁକୁ ସୁନା ଦାଦାର କଥା କହେମି, ରୁକୁ ସୁନା ଦାଦା ତମକେ କିଏ ଚିହ୍ନିଥିଲା କେଁ? କିଏ ନି ଚିହ୍ନିଥେଇ। ଗୀତ ଗାଇ ଗାଇ କରି ତମକେ ଛୋଟ୍ ନୁ ବଡ଼ ଲୋକ୍ ହେଲ, ବଡ଼ ଲୋକ୍ ହେଲା କେ ତମର ଗର୍ବଟା ବେଶୀ ବଢ଼ିଗଲା। ଭଗବାନ ଗୀତକେ ଯେନ୍ଟା କି ଜଗନ୍ନାଥ ଯେନ୍ଟା ଭଜନକେ ତମେ କେନ୍ତାରେ ଗାଇଛନ୍, କେନ୍ତାରେ ଗାଇଛନ୍, ତମକେ ଟିକେ ଲାଜ୍ ନି ଲାଗଲା କେଁ? ତମକେ ଟିକେ ଲାଜ୍ ଲାଗବା କଥା। ଆରେ ହେମନ୍ତ ସାଗର, ଇ ବୁବରା ଗୀତ ଗାଇଲା ବେଲକେ ହସୁଛେ। କାଁ ଗୀତ ଗାଉଛେ? ନଲିଆ ତଲେ ବଲିଆ ଝୁରି, ଖଲ ବଲାଲା ରେ ନଲିଆ ତଲେ ବଲିଆ ଝୁରି, ଖଲ ବଲାଲା, ପନତ କାନି ଖେଲେଇ କରି, ପନତ କାନି ଖେଲେଇ କରି, ଛାପି ପକା ରେ ବଲିଆ ତଲେ ନଲିଆ ଝୁରି ବୋଲେ ସେ ଯେ ତମେ ଯେନ୍ଟା ମାକର ଯେନ୍ଟା ହସନ୍ ହେନ୍ତା ହସୁଛୁ। ତ ଲାଜ୍ ଟିକେ ଲାଗବା କଥା। ଆଉ ଯେନ୍ଟା କି ଆମର ପଶ୍ଚିମ ଓଡ଼ିଶା କଳାକାର ତୁଇ ହେ, ତ ହେନ୍ତି କାମ ନାଇଁ କରବା କଥା। ମତେ ତ ବହୁତ ଖରାପ ଲାଗଲା। ଆମେ ଗୁଟେ ପଶ୍ଚିମ ଓଡ଼ିଶା। ଆର୍ ଗୁଟେ କଥା କହେମି, ଆମେ ହେଲା ହିନ୍ଦୁ ଧର୍ମ ଲୋକ୍, ତୁଇ ହେଲା ମୁସଲମାନ ଧର୍ମ ଲୋକ୍। ତୋର୍ ମୁସଲମାନକେ କାଁ ମାର୍ ଯେ ତୋକେ, ତାର୍ ମାନେ, ତମର୍ ଭଗବାନକେ କେତେ ଆମର୍ ହିନ୍ଦୁ ଧର୍ମ ଲୋକ୍ ବେଇଜ୍ଜତ କରୁଛନ୍, ମତେ ଟିକେ କହ ତ। ଆର୍ ଆମର୍ ଧର୍ମ ଲୋକ୍କେ, ଆମର୍ ହିନ୍ଦୁ ଧର୍ମକେ ତୁଇ ହସୁଛୁ। ତୋର୍ ଏନ୍ତା କଳାକାର ବହୁତ ଦେଖିଛୁଁ, ତୋର୍ ଏନ୍ତା କଳାକାର ବହୁତ ଦେଖିଛୁଁ। ରୁକୁ ସୁନା, ରୁକୁ ସୁନା ପରେ ହିନ୍ଦୁ ଧର୍ମ ଲୋକ୍, ହିନ୍ଦୁ ଧର୍ମ ତୁଇ ଯଦି ହେଇଥିତୁ ବେଲେ ଏନ୍ତା ଗୀତ ନି ଗେଇଥିତୁ, ଯେନ୍ଟା କି ଭଗବାନକେ ତୁଇ ତାର୍ ମାନେ ଇଜ୍ଜତ ବୁଡ଼େଇ ଦଉଛୁ ଭଗବାନକେ। ଆର୍ ତମର କାଁ ଲାଜ୍ ଅଛେ? ତୁଇ କାଁ ତାର୍ ମାନେ କେନ୍ତା କରି ତୋର୍ ମୁହଁ ଦେଖାବୁ? ମୁଇଁ ସେଟା ଭାବୁଛି, କେନ୍ତା କରି ତୁଇ ମୁହଁ ଦେଖାବୁ ସିନା ପବ୍ଲିକ ଲୋକକେ। କାଣା ଦାରୁ ମଦ ମୁଦା ପିଇଥିଲ ବେ ଷ୍ଟୁଡିଓରେ ଗାଉଛ? ଯଦି ଗାଇଥିତ ତମର ଘରେ ଗାଇ ପାରୁଥିତ ଯେ ଭାଇ। ଯେନ୍ଟା କି ଯେନ ଷ୍ଟୁଡିଓ ଯେନ ଗୀତ ଗାଏସନ୍, ସେନ ତିନ୍ ଚାରଟା କାଣା କି ମଦ ପିଇ କରି, ଆକ୍ଚୁଆଲି ତମେ ମଦ ପିଇଥିବ ଏକା। समझ रहे हो? समझ रहे हो आप? ଆକ୍ଚୁଆଲି ମଦ ପିଇଛ କି କାଣା ପିଇଛ ମୁଇଁ ତ ନି ଜାନବାର୍। ତ ଯେନ୍ତା କରି ମଦ ପିସନ୍ ସେନ୍ତା କରି ତମେ ଗାଉଛ। କାଣା ରୁକୁ ସୁନା କାଣା କହୁଛେ? ନଲିଆ ତଲେ ବଲିଆ ଝୁରି, ଖଲ ବଲାଲା ରେ ନଲିଆ ତଲେ ବଲିଆ ଝୁରି, ପନତ୍ କାଢ଼ି ଆଡ଼ି କରି, ପନତ୍ କାଢ଼ି ଆଡ଼ି କରି, ଛାପକି ପକାରେ ନଲିଆ ତଲେ ବଳିଆ ଝୁରି ବୋଲେ ସେ ଯେ କିନି ହିମନ୍ତ ସାଗର। ଇଟା କାଣା ତମେ ବାଘ ମାରୁଛେ କି ହାପର ମାରୁଛେ ଇଟା? ନେକ୍ସଟ ଟାଇମ୍ ଏନ୍ତା ଭୁଲ, ନେକ୍ସଟ ଟାଇମ୍ କାଣା ତ ତାର ମାନେ 2 ନମ୍ବର ଇଟା ହେଇଛେ, ଯେନ୍ଟା କି ଆମର ଜଗନ୍ନାଥକେ ଯେନ୍ଟା କି ଇଜ୍ଜତ କରୁଛୁ, ଆରୁ ଯେନ୍ଟା କି କହେମି ଗୁଟେ କଥା ଯେ ଆମର ଯେନ୍ଟା କି ଆମର ପଶ୍ଚିମ ଓଡ଼ିଶା, ପୂର୍ବ ଓଡ଼ିଶା, ଯେତେ ଆମେ ଓଡ଼ିଶା ବାସୀ ମାନକେ କ୍ଷମା ମାଗବା ଅଛେ। ଆର୍ ଥରେ ଯଦି ହେଲା ବେଲେ କାଣା ହେବୁ ଯେ, ତାର ମାନେ ଓଡ଼ିଶାବାସୀ ଯେ ସବୁ ପିଟି ଦେବେ ନ। ଆର୍ ରକ୍ଷା ନାଇନ। ଆର୍ ରୁକୁ ସୁନା କମି ହିନ୍ଦୁ ଧର୍ମ ହଉଛନ୍। ତୁଇ ହିନ୍ଦୁ ଧର୍ମ ନି ସେ, ତୁଇ ମୁସଲମାନ, ତୁଇ ମୁସଲମାନ, ମୁସଲମାନ ତୁମ ଧର୍ମ, ହିନ୍ଦୁ ଧର୍ମ ପିଲା ତୁଇ ନି ସେ। ଯଦି ହିନ୍ଦୁ ଧର୍ମ ପିଲା ହେଇଥିଲେ ତମ ଯଦି ରକତ ଅଛେ ବୋଲେ ଗୀତ ନେଇ ଗାଇଥିତୁ। କାଁ ମାଲ ପିଇ କରି କହୁଛୁ? ହେଁ? ହେ ମଦ ପିଇବାର ଛାଡ଼ି ଯିବା ରେ ଭାଇ, ହେଲା। ଯଦି ମଦ ପିଇଛୁ, ମଦ ପିଇବାର ଛାଡ଼ି ଯିବା। ତୁଇ ହିନ୍ଦୁ ଧର୍ମ ହେଇ କରି ଏନ୍ତା ଗୀତ କହୁଛୁ। ତୁମ ଲାଜ ନେଇନ। ଆରେ କା ପଛେ କାଣା ଯେ କ୍ଷମା ମାଗୁଛୁ, ଓଡ଼ିଶାବାସୀକୁ ମୁଇଁ କ୍ଷମା ମାଗୁଛେଁ। ହେନ୍ତା କ୍ଷମା ମାଗଲେ ନି ଚଲେ। ଭଗବାନକେ ତ ତୁଇ ଇଜ୍ଜତ କଲୁ ନ। ତ ଆଜ୍ଞା ମାନେ, ଭିଡିଓଟା ଏତେ ଥିଲା। ଭିଡିଓ ଯଦି ପସନ୍ଦ ଲାଗା, ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍ ଆଉ ସେୟାର କରନ୍, ଯେନ୍ଟା କି ରୁକୁ ସୁନାର ପାଖକେ ବି ପହଞ୍ଚିବାର ଅଛେ ଭିଡିଓ, ଆଉ ହିମାଂଶୁ ସାଗର ପାଖକେ ବି ପହଞ୍ଚିବାର ଅଛେ। ତ ଭିଡିଓଟା ଇନ ରଖୁଛେ ଆଜ୍ଞା ମାନେ, ନମସ୍କାର।